ଆଜ୍ଞା, ମୋର୍ ନାଁ ସୁଜାତା ଦାସ, ମୁଇଁ ବରଗଡ଼ ବ୍ଲକ ରୁରାଲର ଅଙ୍ଗନବାଡ଼ି ୱାର୍କର। ଆଜ୍ଞା, ଆମେ ତ ଆଜକା 10 ଦଫା ଦାବି ନେଇକିରି ଆଇଛୁଁ, ବାକି କଥା ହେଲା ଯେ ଆଜିକା ଯେନ୍ଟା ଆମେ ଆଇଛୁଁ, ଦେଖୁନ୍, ଆମର୍ ବରଗଡ଼େ 12ଟା ବ୍ଲକ ଅଛେ, ବାକି 12ଟା ବ୍ଲକନୁ ଭିନ୍ନ ଭିନ୍ନ ପ୍ରକାରେ କାମ ଚାଲିଛେ। ଯଦି କଲେକ୍ଟର ଗୁଟେ ଅଫିସକେ ଡାକୁଛନ୍, 12ଟା CDPOକେ ଡିଷ୍ଟ୍ରିକ୍ଟ ମିଟିଂ ଆଟେଣ୍ଡ କରୁଛନ୍, ସବୁନୁ ଗୁଟେ କାମ ହେବାର କଥା। କିନ୍ତୁ କାଁ କରି ମାନେ କେନ୍ତା ସଜେସନ୍ ପାଉଛନ୍, କେନ୍ ପ୍ରକାରେ ଏମାନଙ୍କର ମିଟିଂ ଚାଲିଛେ, ଆଉ ମାନେ କେନ୍ ପ୍ରକାରେ ରେସ୍ପଣ୍ଡ କରୁଛନ୍ ଆମର୍ CDPO ମାନେ, 12ଟା ବ୍ଲକରେ 12 ପ୍ରକାର କାମ ଚାଲିଛେ। ଦେଖୁନ୍, ଆମର୍ ଗୁଟେ ଆସିଛେ ଏବେ ରିସେଣ୍ଟଲି, ଆମର୍ ଯେନ୍ ଅଙ୍ଗନବାଡ଼ି ୱାର୍କର, ଆମର୍ ଯେନ୍ ପ୍ରି ସ୍କୁଲ ଶିଶୁ ଥିସନ୍, ସେମାନଙ୍କର ଡ୍ରେସ୍ ଆସିଛେ। ୟୁନିଫର୍ମରେ ସେମାନେ ପିନ୍ଧିବେ, 15 ଅଗଷ୍ଟରେ ସେମାନେ ପିନ୍ଧିବାର କଥା। ବାକି ସେଟା ଆସିଛେ, ଅଧା ଆମର୍ ବ୍ଲକ ଦେଲେ SHG, ଯେନ୍ଟାକି SHG ଯେନ୍ମାନେ ଷ୍ଟିଚିଂ କରିକି ଦେବେ, ସେଟା ଅଛେ ଆମର୍ ଗାଇଡ଼ଲାଇନ୍ ଆଜ୍ଞା, ସେମାନେ ଦେଲେ। 2 ନମ୍ବର ହେଲା, ଯେନ୍ମାନେ ଷ୍ଟିଚିଂ SHG ଦେଇ ନାଇଁ ପାରବେ, ଅଙ୍ଗନବାଡ଼ି ୱାର୍କର ଦେବା, 2 ନମ୍ବର ଗାଇଡ଼ଲାଇନ୍ରେ। ତାପରେ 3 ନମ୍ବର ଅଛେ SME, ଯେନ୍ଟାକି ଆମର ଉଦ୍ୟୋଗପତି। ବାକି ଆମର ଅଧା ଦେଲେ ଅଙ୍ଗନବାଡ଼ି ୱାର୍କର ଅଧା ବ୍ଲକରେ, ଅଧା ବ୍ଲକରେ ଦେଲେ SHG। କିନ୍ତୁ ସବୁଠାରୁ ବଡ଼ ଦୁର୍ନୀତି ଆଜ୍ଞା, ଆମେ ରହେସୁଁ ହେଡ଼କ୍ୱାର୍ଟର, ବରଗଡ଼ ଡିଷ୍ଟ୍ରିକ୍ଟର ହେଡ଼କ୍ୱାର୍ଟର, ବରଗଡ଼ ରୁରାଲ ହଉଛେ ହେଡ଼କ୍ୱାର୍ଟର, ଆମେ ରହେସୁଁ ହେଡ଼କ୍ୱାର୍ଟରରେ। ଆମର ଅଙ୍ଗନବାଡ଼ି ୱାର୍କର ଛାଡ଼ିଦେଲେ, SHG ଛାଡ଼ିଦେଲେ, ଆର୍ ଉଦ୍ୟୋଗପତିକେ ଆମର ଧରଲେ ଆଜ୍ଞା। ଆମର ଯେହେତୁ ଆମେ ଟିକେ ହେଡ଼କ୍ୱାର୍ଟର ତ ଆଜ୍ଞା, ଆମର ଟିକେ ବେଶୀ ନଲେଜ, ବେଶୀ ନଲେଜ ହେବା ବେଲେ ସିନା ଆମେ SMEକେ ଯିମୁ, ଆର୍ ମାନେ SMEକେ ପୁଷମୁ ବେଲେ ସିନା ଆମେ ଦୁଇ ପଇସା ପାଇମୁ। ଇ ମନୋଭାବ ଯଦି ନାଇଁ ହେଇଥିତା ଆଜ୍ଞା, ଆଜି ଅଙ୍ଗନବାଡ଼ି ୱାର୍କର ରାସ୍ତାଘାଟକେ ନାଇଁ ଆସିଥିତା। ସବୁ ମା'ର କାମ ଅଛେ, ସବୁ ସମସ୍ତଙ୍କର ଛୁଆ ଅଛନ୍, ଆମର ବି ଡ୍ୟୁଟି ଅଛେ, ଫେର୍ ବି ଆମେ ଆଇଛୁ ଆମର ଛୁଆମାନଙ୍କର ଲାଗି। କେମାନେ କାଁ କରି ଗୁଟେ SMEକେ ଦେଲେ, ବିନା କାହାରି ଡକୁମେଣ୍ଟରେ, ବିନା ମିଟିଂରେ, ବିନା କାହାକେ ଜନେଇକରି ସେମାନେ ସ୍କୁଲ ଟାଇମ୍ ଆର୍ ସହେଲି ବୋଲି ଦୁଇଟା ସ୍କୁଲ ଦେଇ ଦେଇଛନ୍ ଗୁଟେ ଦୁକାନକେ, ଯେନ୍ ମାନେ କି ଆପଣମାନେ ବି ଜାଣିଥିବେ, ମୁଇଁ ମିଡ଼ିଆ ଆଗରେ ପ୍ରକାଶ କରୁଛେ, ଆମର ବରଗଡ଼ର ସବୁଥିରୁ ବଡ଼ ବଡ଼ ଦୁକାନ ହଉଛେ ସହେଲି ଆଉ ସ୍କୁଲ ଟାଇମ୍। ଇଟା ମାନେ ଆପଣମାନେ ବି ଜାଣିଛନ୍। ବେଲେ ଇଟାକେ ଆମେ ନାଇଁ ଦେବିକିରି ଆମେ କଲେକ୍ଟରକେ ବି ଲେଖିକି ଦେଲୁ, XYZ ସବୁ ଅଫିସରକେ ଲେଖିକି ଦେଲୁ, 15 ଦିନ ଆଗରୁ ଆମେ ଦେଲୁ। ତାରପରେ ଫେର୍ ଥରେ ପ୍ରେସ୍ ମିଟ୍ କଲୁ, ଆପଣମାନଙ୍କୁ ଡାକିକି ପ୍ରେସ୍ ମିଟ୍ କରିଥିଲୁ। ତାରପରେ ବି କିଛି ଫଳପ୍ରଦ ନାଇଁ ହେଲା। ଆଜି ଆମେ ଆଇଛୁ କଲେକ୍ଟରକେ, ଯଦି ଇଟାର ପଇସା ଆମକୁ ଅଙ୍ଗନବାଡ଼ି ୱାର୍କର ନାଇଁ ଦିଆଯାଏ, ତାହେଲେ ଆମେ ଆଗକେ ସୋମବାର ଦିନୁ ଆଜ୍ଞା ଅନଶନରେ ବସବାର୍ ଲାଗି। କାହାର ସ୍ୱାର୍ଥରେ ସହେଲି ଦିଆହେଇଛି? ଇଟା ତ ମୁଇଁ ଆଉ କାଣା କହିମି ଏଟା ଆଜ୍ଞା, ଏଟା ତ ପୁରା ଆପଣ ସାମ୍ନାରେ ଜାନୁଛନ୍ କାହାର ଇଏରେ ହେଇଥିବା ବୋଲିକିରି। ବିନା ଅଫିସର ବିନା ଜାନତକେ ସହେଲି ଆଉ ସ୍କୁଲ ଟାଇମ୍କେ ଗଲା କି ଆଜ୍ଞା? ନାଇଁ ଯାଇପାରେ। ବେଲେ କିଏ ଦେଇଥିବା ତ ଏଟା ନିଶ୍ଚିତ ଭାବେ କଲେକ୍ଟର ଜାଣିଥିବେ। କଲେକ୍ଟରଙ୍କ ବିନା ଅଜାଣତରେ, DSWର ବିନା ଅଜାଣତରେ ଅଫିସ ତ ଦେଇ ନାଇଁ ପାରେ। ନିଶ୍ଚିତରେ ଏମାନଙ୍କର ସମଯୋଜନା ହେଇକି ହେଇଛି ଆଜ୍ଞା। ପଇସା କାରବାର ହେଇଛି। ପଇସା କାଣା ହେଇଛି ତ ଏଟା ଆଜ୍ଞା ମୁଇଁ ନାଇଁ କହିପାରେ। କିଛି ନାଇଁ ହେଇଥିବା ବେଲେ, ଶୁଣୁନ୍ ତ, କିଛି ନାଇଁ ହେଇଥିବା ବେଲେ ଗୁଟେ SMEକେ କାହିଁ ଯିବା ଆଜ୍ଞା? ଗୁଟେ ଉଦ୍ୟୋଗପତିକେ ପୁଷବାର ଅଫିସର କେତେ କାପାସିଟି ଅଛି? ସେମାନେ କାଁ କରି ପୁଷଲେ? ଅଙ୍ଗନବାଡ଼ି ୱାର୍କର ଟଙ୍କା ଟଙ୍କାଟେ, ମୁଇଁ ଇହାଦେ ଆପଣଙ୍କୁ କହୁଥିଲି, 5-5 ପଇସା, 3-3 ପଇସା ଆମେ ହିସାବ କରସୁଁ। ସେଇ ସବୁ ଛାଡ଼ିକିରି ମାନେ କାଁ କରି ଉଦ୍ୟୋଗପତିକେ ପୁଷଲେ? ଇଟା ଅଫିସ କୈଫିୟତ ଦଉ। ଇଟା ଆମର ୟୁନିୟନ ବହୁତ ଥର ଲାଗଲାନ, କିଛି ବି ଫଳପ୍ରଦ ନୁହେଁ ହୁଏ। ଯେନ୍ ଦିନ ଫଳପ୍ରଦ ନାଇଁ ହେବା, ଆମେ ସୋମବାର ଦିନ ଆଜ୍ଞା ଧାରଣାରେ ବସବୁ। ଇଟା ମୁଇଁ ମିଡ଼ିଆ ସାମନାରେ ଆଜକା ପ୍ରକାଶ କରୁଛେଁ। ଆପଣ ଗୁଟେ କହୁଥିଲେ ଛତୁଆ କେନ୍ତା ହିସାବେ ବନା ତିଆରି ଚଲୁଛି? ଆଜ୍ଞା, ଛତୁଆ କାଣା ହେଇଛି ତ ମୁଇଁ ନାଇଁ କହିପାରେ, ବାକି ଯେନ୍ ମାନେ ଯାଏସନ୍, ମୁଇଁ ସେମାନଙ୍କୁ କହୁଛେଁ, ଆମର ଅଫିସର ମାନେ ଯାଏସନ୍ ଆଜ୍ଞା, ଆମେ ତ, ଶୁଣୁନ୍, ଆମେ ତ ନିମ୍ନ ପଦସ୍ଥ କର୍ମଚାରୀ। ଓଡ଼ିଶାରେ ନାଇଁ, ଦୁନିଆରେ, ଅଲ୍ ୱାର୍ଲଡରେ ଯେତେ କର୍ମଚାରୀ ଅଛନ୍, ସବୁଥିରୁ ନିମ୍ନ କର୍ମଚାରୀ ହଉଛେ ଅଙ୍ଗନବାଡ଼ି ୱାର୍କର, ହେ କି ନି ଆଜ୍ଞା? ନିମ୍ନ କର୍ମଚାରୀ ଅଙ୍ଗନବାଡ଼ି ୱାର୍କର। ଇତାକେ ପେଶବାର୍ ଲାଗି ସବୁ ଅଫିସର ଅଛନ୍। ଯଦି ଆପଣ ମନି ଭିଜିଟ୍ ଯିବେ, ମୁଇଁ ଖରାପ ବନାମି କି ଭଲ୍ ବନାମି? ନିଶ୍ଚିତ ଭାବେ ଭଲ୍ ବନାମି। କିନ୍ତୁ ମତେ ଯେନ୍ଟା ଆପଣ ପ୍ରଡ୍ୟୁସ୍ କରବେ, ଆଉ ମୁଇଁ ଯେନ୍ଟା ବେନିଫିସିଆରୀକେ ପ୍ରଡ୍ୟୁସ୍ କରବି, ସେ ଛତୁଆ ଖାଇ ଆପଣ ଦେଖୁନ୍ ତ। ସେ ଛତୁଆ ଲୋକ୍ ବୋଲୁଛନ୍, ବାହାରୁଛେ, ଛତୁଆରେ ପୋକ୍ ବାହାରୁଛେ। ୱାର୍କରର ଦୋଷ? ୱାର୍କରର ଦୋଷ କେ? ୱାର୍କରକେ ଆପଣ ଜାଣା ଦେବେ, ୱାର୍କର ସେଟା ଡିଷ୍ଟ୍ରିବ୍ୟୁଟ୍ କରବା, ଅଲଗା କିଛି ନା କରିପାରେ। ପୂଜାରୀ, All Odisha Anganwadi Ladies Worker Association Bargarh ଡିଷ୍ଟ୍ରିକ୍ଟର ପ୍ରେସିଡେଣ୍ଟ ଆମେ। ଆଉ ଆଜି ଆମେ ରେଲିରେ ଆସିଛୁଁ, ତାର୍ ବହୁତ କିଛି ଦଫା ନେଇକରି ଆମେ ଆସିଛୁଁ। ମେନ୍ ହେଲା ଆମକୁ ସରକାରୀ ମାନ୍ୟତା ଦିଆଯାଉ। ସେକେଣ୍ଡ ନମ୍ବର ହେଲା ଆମକୁ TA DA, ଆମକୁ 2017ରୁ TA DA ନାଇଁ, 17ରୁ ନା? 17ରୁ TA DA ନାଇଁ ଦେବାର୍, TA DA ଦିଆଯାଉ। ତାପରେ ଇହାଦେ ଗୁଟେ ଫେର୍ ନୂଆ ଆପ୍‌ଟେ ବାହାର କରିଛେ, ନୂଆ ନିୟମଟେ ବାହାର କରିଛେ, ବଂଶାବଳୀ ବୋଲିକିରି, ଯେନ୍ଟାକି ସେଟା ଆମର୍ ତ ତହସିଲଦାର ସେଟା ଦେବାର୍ କଥା, ଯେନ୍ଟା ଆମେ ବି ତାମାନେ ସେଟା ନାଇଁ ଜାନିପାରୁ ଯେ କେନ୍ ବଂଶରୁ ସେମାନେ ଆଇଛନ୍। ଆମେ ମାନେ ଚାକିରି କରୁଛୁ, କିଏ କିଏ 30 ବରଷ ହେଲାନ, କାଏ 15 ବରଷ ବି ହଉଛେ, ବେଲେ ଆମେ ଜାନ୍ମୁ କେନ୍ କି ସେ କେତେ ବଂଶ, କେତେ ବର୍ଷର ସେ ଆର୍ କେନ୍ ବଂଶର ଆଏ ବୋଲିକିରି। କିନ୍ତୁ ସେଟା ଆମକୁ ଦେଇ ଦଉଛନ୍ ଯେ ସେମାନେ ଦସ୍ତଖତ, ସେମାନେ ସେଟା ଇଏ କରୁନ୍ ଯେ ତାମାନେ ଭେରିଫାଏ କରୁନ୍, ଆର୍ ସେଟା ସେମାନେ ଦସ୍ତଖତ ଦଉନ୍, ସେ ଦସ୍ତଖତ ଅନୁସାରେ ସେମାନେ ଚାଷୀ କାର୍ଡ଼ ପାଇବେ। ବେଲେ ଯଦି କାଣା କିଛି ହେଲା ବେଲେ ସେଟା ଆମେ ଦାୟୀ ହେମୁ। RI ନାଇଁ ହୁଏ କି ତହସିଲଦାର ସେଥିରେ ଦାୟୀ ନାଇଁ ହୁଏ, ପେଶି ହେମୁ ଆମେ ସେଥିରେ। ସେଥିର୍ଲାଗି ସେଟା ବନ୍ଦ କରାଯାଉ। ଦରମା ଆମର ବଢ଼ାଯାଉ। ଯେହେତୁ ଆମେ ସବୁ କାମ କରୁଛୁଁ। ଛୁଆ ଜନ୍ମ ଠାନୁ ବୃଦ୍ଧ ମରବାର ପର୍ଯ୍ୟନ୍ତ ସବୁ କାମ କରୁଛୁଁ। ସେଟା ବି ଆମକୁ ସେଥିର୍ ଲାଗି ଆମକୁ ଦରମା ବଢ଼ାଯାଉ। ସମୟ ସୀମା ଆମର କିଛି ନାଇଁନ, 24 ଘଣ୍ଟା ଆମେ ଚାକିରି କରୁଛୁଁ କାମ। ରାତି 12 ବଜେ ବି ସୁପରଭାଇଜର ଫୋନ୍ କରୁଛେ, ଇ ଦିଅ ଆମକୁ, ତାମାନେ ରିପୋର୍ଟଟା ଆମକୁ ଦିଅ ବୋଲିକିରି। ସେଥିର୍ ଲାଗି ଆମକୁ ଦରମା ବଢ଼ାଯାଉ। ତାପରେ ଟାଇମ୍ ଆମର କେନୁ କେତେ ଟାଇମ୍ରେ ଆମେ କରମୁ, କେତେ ଟାଇମ୍ ଆମର ଟାଇମ୍ ଆଇଛେ, ସେଟା ସରକାର କହୁନ୍ ଆମକୁ। ନଚେତ୍ ଆମେ ଧାରଣାରେ। ତାପରେ ଆମର କାଣା ହଉଛେ, ଶାଢ଼ୀ ଯେନ୍ଟା ୟୁନିଫର୍ମ ଆମର, ସେଟା ପ୍ରତିବର୍ଷ ଦେବାର କଥା, ସେମାନେ ପ୍ରତିବର୍ଷ ୟୁନିଫର୍ମ ନାଇଁ ଦେବା। ସେଥିର୍ ଲାଗି ଆମେ ଏଇଥର କାଁ କରୁଛୁ ନା, ଅଗଷ୍ଟ 15ରୁ ଆମେ ବିନା ୟୁନିଫର୍ମରେ ଆମେ କାମ କରମୁ। ଯେତ୍କି କାମ କରମୁ, ବିନା ୟୁନିଫର୍ମରେ କରମୁ, ବିନା ଡ୍ରେସ୍ କୋଡ୍ ପିନ୍ଧିକରି କାମ କରମୁ। ତାପରେ ଆମର ଆକାଉଣ୍ଟକେ ଯେନ୍ ପଇସା ଆଉଛେ, ସେଟା ଆମେ ନିଜେ ଘିନମୁ। ଯେନ୍ଟା ଅଫିସର ମାନେ, ଯେନ୍ଟା ଆମର CDPO, supervisor ମାନେ ସେଥିରେ ହସ୍ତକ୍ଷେପ କରୁଛନ୍, ସେଟା ହସ୍ତକ୍ଷେପ ନାଇଁ କରୁ। ସରକାର ନାଇଁ ମାନଲେ ଆମେ ସୋମବାର ଦିନ ଆମର ଧାରଣାରେ ଆମେ ନିଜ ନିଜର ବ୍ଲକରେ ବସମୁ। ଆମର ଅଲ୍ ଓଡ଼ିଶା ଅଙ୍ଗନବାଡ଼ି ଲେଡିଜ୍ ୱାର୍କର ଆସୋସିଏସନ୍ର ଆମର ବ୍ଲକର, ବରଗଡ଼ ବ୍ଲକର ପ୍ରେସିଡେଣ୍ଟ। ଇ ଯେନ୍ ଝାମେଲାଟା ହଉଛି କି ନି ଆଜ୍ଞା, ଆମର ଛୋଟ ଛୁଆକର ୟୁନିଫର୍ମ ନେଇକିରି ଆଜ୍ଞା, ଆମେ ଗାଁରେ କାମ କରୁଛୁଁ, ଛୋଟ ଛୁଆମାନେ ସେଠାନେ ଅଛନ୍, ଦୁନିଆ ଜାଗାର ଛୁଆ ସେଠାନେ ଅଛନ୍, ଛୋଟ ଛୋଟ ଛୁଆ, ଗରିବ ଘରର ଛୁଆମାନେ ବି ଅଛନ୍। ଆମର ଇହାଦେ ସେମାନଙ୍କର ଲାଗି ଅଗଷ୍ଟ 15, ଯେହେତୁ ଅଗଷ୍ଟ 15 ଲାଗି ସେମାନଙ୍କର ଲାଗି ଡ୍ରେସ୍ ଆସିଛି। ଡ୍ରେସ୍ ଆସିଛି ବୋଇଲେ ସେ ଡ୍ରେସ୍ର ପଇସାକେ ଆମର ପ୍ରତ୍ୟେକ ବ୍ଲକରେ SHG କେ ଦିଆ ହଉଛେ। SHG ସେ କାଣା କରବା, ସିଲେଇ କରିକି ଡ୍ରେସ୍ ଦେବା। କିନ୍ତୁ ଆମର ବରଗଡ଼ ବ୍ଲକରେ SHG ନାଇଁ ଦେବା। SHG ଯଦି ଥରେ ଦୁଇଥର ଦେଇଛେ, ସେ କିଣି କିଣିକରି ଦେଇଛେ। ତାପରେ 2 ନମ୍ବର ଅପସନ୍ରେ ଅଛେ, ଆମେ ଅଙ୍ଗନବାଡ଼ି ୱାର୍କରକେ ଦିଆହେବା, ସେ ତାର ଛୁଆମାନଙ୍କର ଲାଗି ଡ୍ରେସ୍ ଘିନବା ବୋଲି। 3 ନମ୍ବର ଅପସନ୍ ଅଛେ, ଦୁକାନକେ ଦିଆହେବା। କିନ୍ତୁ ଆମର ଯେନ୍ 12ଟା ବ୍ଲକର ଅଛେ, 12ଟା ବ୍ଲକରୁ ଅଧିକାଂଶ ବ୍ଲକରେ ଅଙ୍ଗନବାଡ଼ି ୱାର୍କରକେ ଦିଆହେଇଛେ। ଆଉ କେତେଟା ବ୍ଲକକେ SHG କେ ଦିଆହେଇଛେ। ଅଙ୍ଗନବାଡ଼ି ୱାର୍କର ମାନେ ସେମାନେ ପଇସା ତାଙ୍କର ଆକାଉଣ୍ଟକେ ଯାଇଛେ, ସେମାନେ କିଣି ସାରିଲେନ ବି। କିନ୍ତୁ ଆମର ବରଗଡ଼ ବ୍ଲକରେ ଜାଣା କରିଛନ୍ କିନି, ଆମର ଉପରିସ୍ଥ କର୍ମ ଅଫିସର ମାନେ ସେମାନେ ଯାଇଛନ୍ ଆର୍ ସବୁ ଦୁକାନକେ ପଇସା ଦେଇ ଦେଇଛନ୍। ଦୁକାନ ସହେଲି ଆଉ ଟାଇମ୍ ପାସ୍, ସେ ଦୁହି ଦୁକାନକେ ଦେଇ ନେଇଛନ୍। ଆର୍ ଆମକୁ କହୁଛନ୍ କି ତମେ ଯାଇକି ତାକର୍ନୁ କପଡ଼ା ଆଣ। ଏନ୍ତା ଗାଇଡଲାଇନ୍ ଅଛେ? ନାଇଁ, ଗାଇଡଲାଇନ୍ ତ, ଗାଇଡଲାଇନ୍ରେ ପହଲା ଅଛେ ଯେ SHG ଦେବା, ଯେ ସିଲେଇ କରୁଥିବା, ସିଲେଇ ଯେ କରୁଥିବା ସେ ଦେବା। 2 ନମ୍ବର ଅଛେ ଯେ ଅଙ୍ଗନବାଡ଼ି ୱାର୍କର ଦେବା। 3 ନମ୍ବର ଗାଇଡଲାଇନ୍ରେ ଅଛେ ଯେ ଯଦି ସେମାନେ ନାଇଁ ବୋଲବେ ସେ ଦୁଇ ଜଣ, ବୋଇଲେ ଦୁକାନକେ ଦିଆହେବା। ଏଥିର୍ଲାଗି କାହା କାହାକୁ ଅଭିଯୋଗ କରିଥିଲେ? ହଁ, ଆମେ ଆମର ଯେହେତୁ ସେ ଆମକୁ ନାଇଁ ପଚରେଇ ବି ନାଇଁ କି କହି ବି ନାଇଁ ଯେ ଏନ୍ତା ୟୁନିଫର୍ମ ପଇସା ତମନିକେ ଦେମୁ କି କାଇଁ ନାଇଁ, ହଁ ବୋଲଛ କି ନାଇଁ ବୋଲଛ ବୋଲି। ଆମେ ପହଲା ସମସ୍ତ କଲେକ୍ଟରକୁ ଖଣ୍ଡେ ଲେଖିକି ଦେଇଥିଲୁ, DIW କୁ ଲେଖିକି ଦେଇଥିଲୁ, ଆମର ଅଛନ୍ ଆମର ଯେନ୍ ଆମର ଇଟେ MLA ଯେନ୍ ଅଛନ୍ ଆମର, ତାହାକୁ ବି ଆମେ ଲେଖିକି ଦେଇଥିଲୁ ମହୋଦୟଙ୍କୁ। ସେ ବି ସେ ତାକୁ ଦେଇକିରି ପୁରା କଥା ଯେତେବେଲେ ଗେଲୁ, ସେ ତେରୁ ବୋଇଲେ କି ନାଇଁ, ଏଇଟା ଠିକ୍ ନାଇଁ ହେବା, ଆର୍ ମୁଇଁ କଲେକ୍ଟରକୁ ଲେଖି ନଉଛେ ଖଣ୍ଡେ ବୋଇଲେ। ଆର୍ ସେ ଏତ୍କି ଲୋକକୁ ଅଭିଯୋଗ କଲା ସତ୍ତ୍ୱେ କେନ୍ତା ଫେର୍ ବୋଲି ଦଉଛି ସେ? ସେ କିଛି ନାଇଁ ପରେ ଆଜ୍ଞା, ଆମର କଥାକେ ଶୁନବାର୍ ନାଇଁ ସେ। ଆମେ କାଣା ଆଜ୍ଞା, ଆମେ ପରେ ତୃଣମୂଳ ସ୍ତରର, ଆମର କଥା କିଏ ଶୁନବା? ନାଇଁ, ସେ ଇହାଦେ କିଛି ନାଇଁ, ସେ ଦୁକାନକେ ଦେଇ ନେଇଛନ୍, ସେ କର ବୋଲିକିରା ଉଁସୋ ଆମର କଥାକେ ସେ ଶୁନବାର୍ କେ ବି ନାରାଜ କି ସେମାନେ କିଛି, ସେ ତାଙ୍କର କିଛି ଗୁଟେ ଲାଭ ଥିବା ନାଇଁ ଆଜ୍ଞା, ବିନା ଲାଭରେ ସେମାନେ ଆର୍ କାମ କରୁଛନ୍। ଯେହେତୁ ସେ ରେଟ୍ରେ କମ୍ କରିକରି ସେମାନେ ପଇସା ନେବେ। ଯଦି କେନ୍ ଦୁକାନ ଗୁଟେକେ ଦେଲେ ଆଜ୍ଞା, ସେ ତାକେ ସେ ଯେନ୍ ଆମର ଯେନ୍ ଆଇଛେ 100 ଆଉ 150 ଟଙ୍କା, ସେଟାରେ କମ୍ କରିକି ସେ ଦେବା, ଆଉ ବାକି ପଇସା ସେମାନଙ୍କୁ ଦେବା। ଆଗାମୀ ଦିନେ ଯଦି ସେ ଦୁକାନ ବାଲେ ବନ୍ଦ ସେଥିର୍ଲାଗି ଦୁକାନ ବାଲେ ଯଦି ବନ୍ଦ ନାଇଁ କଲେ, ଯଦି SHG କେ ଦଉନ୍ ଆଜ୍ଞା, ଆମେ ମନା ନାଇଁ କରୁ। SHG ଦେଲେ ନାପି କରି ଆମର ଛୁଆମାନେ ସୁବିଧାରେ ପିନ୍ଧି ପାରବେ, କିମ୍ବା SHG କେ ସିଲେଇ କରିଦେବେ ଯଦି ପିନ୍ଧି ପାରବେ। ଯଦି ସେମାନେ ସିଲେଇ କରି ନାଇଁ ଦେଲେ, ଆମର ଅଙ୍ଗନବାଡ଼ି ୱାର୍କର ମାନଙ୍କୁ ଦିଆଯାଉ, ସେମାନେ ଆମର ଦେଇକି ଛୁଆମାନଙ୍କ ନାପ ଦେଖିକି ସେମାନେ କିଣିକି ଆଣିକରି ଦେବେ। ଆର୍ ଯଦି ଦୁକାନକେ ଫେର୍ ବୋଇଲେ ଆର୍ କହିଲେ ବୋଇଲେ ଆମେ ସୋମବାର ଦିନ ଧାରଣାରେ ବସମୁ।